କିଛି ଲୋକର୍ ୟାଦ୍ ହିଁ ଏନ୍ତା ଆଏସି, ଯେନ୍ ୟାଦ୍‌କେ ଲୋକମାନେ ବହୁତଟେ ଭାବୁଥିସନ୍। ଆଏଜ୍ ଯେନ୍ଟା କି ଆମର୍ ଗାଁରେ ବର୍ଷା ହଉଥିଲା ବେଲେ ମୁଇଁ ବି ଭାବୁଥିନି, କାଶ୍ ଇ ବର୍ଷାରେ ବୁଲବାର୍ ମୌକା ମିଲବା ବୋଲିକରି। ଇଆଡ଼େ ଯେନ୍ଟା କି ଗୁରସ୍ ଦୁଇବାର୍ ଲାଗି ରେଡ଼ି କରିଥିଲି ନା ଆମର୍ ଗାଏକେ, ଆଉ ଗୁରସ୍ ଦୁଇ ଦେଲା ପରେ ଦାମୁର୍ ଦେଖ କେନ୍ତା ପିଉଛେ ଆଉ ମଜା ଲାଗିଯାଉଛେ ତାକେ। ଇଆଡ଼େ ଏନ୍ତା ହିସାବେ ବର୍ଷା ହେଲା ଆଏଜ୍ ସନ୍ଧ୍ୟାଥି, ନି କହନା ହୋ, କହେଲେ ନି ସରେ, ପୁରା ରୁଡ଼େ ପୁଡ଼ା ସମୁଦ୍ର ତି ପୁରା ପାଏନ୍ ଯେନ୍ତା ନି ଯାଏସି, ହେନ୍ତା କଲେ ହେନ୍ତା ଲାଗୁଥିଲା। ତ ମୁଇଁ ବି ହେନ୍ତା ଭାବୁଥିନି, କାଶ୍ ମୁଇଁ ବି ଏବେ ଥିତି ଆର୍ ଗୁଟେ ଡୁଙ୍ଗା ଚଲଉଥିତି ବୋଲି ଭାବୁଥିନି। ଦେଖିଦେନି ବାଏର୍ ଆଡ଼େ ବୋଲେ ଏନ୍ତା ପାଏନ୍ ଯାଉଥିଲା ଯେ ନି କହନା ହୋ, ତମେ ସମୁଦ୍ର ତି ଏନ୍ତା ପାଏନ୍ ଯିବାର୍ଟା ନି ଦେଖିଥିବ। ଏଥି ଯେନ୍ତା ପାଏନ୍ ଯାଉଥିଲା, ଆଉ ଯେନ୍ତା କି ରିଡ଼ି ମାରିଥିଲା ଯେ ତମର୍ ମୁଡ୍ ଖରାପ୍ ହେଇଯିବା। ଭାବି ଭାବି ଆସ୍ତେ ଆସ୍ତେ ମୁଇଁ ବି ଖୁସି ହଉଥିନି ଆର୍ ବର୍ଷା ମୌସମର ମଜା ମୁଇଁ ବି ନଉଥିନି, କାହିଁକିନା ମତେ ବି ବର୍ଷାରେ ବହୁତଟେ ମଜା ଲାଗ୍ସି। ବର୍ଷା ହେଇ ସାରିଲା ପରେ ଯେନ୍ ମଜା ଆର୍ ବର୍ଷା ହଉଥିଲା ବେଲେ ଯେନ୍ ମଜା ଲାଗ୍ସି, ନି କହନା। ଆଉ ଘିର୍ଘିରି ଯେନ୍ ହିସାବେ ମାରୁଥିଲା ଯେ ମୁଇଁ ତ ଆଶ୍ଚର୍ଯ୍ୟଚକିତ ହେଇଯାଉଥିନି ହୋ। କାଏଁ ହେଲା ଯେ ଯେନ୍ ହିସାବେ ବଜ୍ରପାତ ହଉଥିଲା, ଯେନ୍ ହିସାବେ ମତେ ଡର୍ ଲାଗୁଥିଲା, ନି କହନା। ବର୍ଷା ପାଣି ଝିପିରି ଝିପିରି କରି କରି ବହି ଚାଲୁଥିଲା। ରୋଡ୍ ମନକେ ଯେନ୍ଟା କି ପାଏନ୍ ଚାଲି ଚାଲି ଯାଉଥିଲା ଆଉ ଦୌଡ଼ି ଦୌଡ଼ି କରି ଯେନ୍ଟା କି ଡୁଲିକେ ପହଞ୍ଚି ଯାଉଥିଲା। ଇଆଡ଼େ ଲାଇଟ୍‌ଟା ଦେଖ କେନ୍ତା ବିକ୍ ବିକ୍ ହେଇକରି ଜଲୁଛେ। ଆର୍ ଆଜି ବାଦଲ ପାଗଟା କେନ୍ତା ଦେଖ, ମୌସମ ପୁରା ମସ୍ତ ହେଇକରି ବୁଲୁଛେ। ବେଙ୍ଗ୍ ମାନଙ୍କର ଟହ ଟହ କରୁଛେ, ତମେ ଭଲଟେ କରିଦିଅ ବୋଲୁଛେ।